କାହିଁ ଯାଉଛୁ ବୋ ଏକ ସାଲ ତୁଇ? ବୁଲି ଯାଉଛେଁ ବୋ, ତୁଇ ଛାଡ଼ ନ, କଲିଆ ବିଲେଇ ଲେଖେ ବାଟ କାଟୁଛୁ। ଚଲ ପଲା। ଜାନିଛେଁ ତତେ ବୋ, ତୁଇ ତ ସଂସାରର ବହୁତ, ବହୁତ, ବହୁତ ଠଗ ଆଉ। ହେଁ, ଜାନିଛୁ କି ନି? କାଲ ଗାନ୍ଧୀ ଚୌକ ଯାଇଥିଲି ଯେ, ଚାର୍ ପାଞ୍ଚଟା ମରଲେ, ବୁଝିଲୁ? କାଣା ମରଲେ ବୋ? ଟୁକେଲ ମରଲେ କେଁ? ଟୁକେଲ ନାଇଁ ରେ ବଡ଼ା, ମାଛି ଢୁସି ଗଲେ ଯେ ମରିଗଲେ। ଛାଡ଼, ଛାଡ଼, ପଲା ସେ। ନା ବୋ ଦା। ହଁ। ଇ ଟୁକେଲ ବେଲା କାଁ ହେଲେ ଏତ୍କି ଲିପଷ୍ଟିକ୍ ଲଗେଇଥିସନ୍ ବୋ? କିଏ ଜାନଛେ ବୋ? ହେ ବୋ, ହେ ଟୁକେଲ ଗୁଡ଼ା କିନି ବିଡ଼ି ବୁଡ଼ା ପିଉଥିଲେ। ବେଲେ ତନଟା କଲିଆ ହେଇଯାଉଥିବା କିନି। ହଁ। ହେଥିର୍ ଲାଗି କିନି ହେଟା ଲିପଷ୍ଟିକ୍ ଲଗାସନ୍। ବୁଝିଲ? ଟୁକେଲକର ମା ବୁଦ୍ଧି ବଲ। ଆଉ? ହଁ? ତାକର ଥୁତନାଟାକେ ବୁଦ୍ଧି ବୋ। ପୁରା ବୋ। ଯେ ଜାନଲୁ କି ନାଇଁ ଆଜକା? କାଁଟା? ହଁ। ଗଖା ସପନଟେ ଦେଖିଲି ବେ। ହେବେ? ହଁ। ପୁରା। କାଁ ସପନ? ତିନିଟା ଆମେ ଗୋଆ ଯାଉଥିଲା। କିଏ ବେଟା? ଏରୋପ୍ଲେନ ଥି ସେଟା ଫେର୍। ହଁ। ଯେ କାଁ କରବୁ କା? ଏରୋପ୍ଲେନ ଥି ଗଲା ବେଲେ କିନି ଚକାଟା ପଞ୍ଚର ହେଇଗଲା। ଚକା ପଞ୍ଚର ହେଇଗଲା ବେଲେ କେନ୍ତା ହେଲା? ତୁଇ ଏକାଥରେ ହୋଟେଲ ଥି ପଡଲା ବୋ। ତୁଇ ତ ତପଲା ତେଲ ଥି ପଡିଥିଲୁ। ସେଟା ଭାଜଲା ଲେଖେ କୁକୁରା ଲେଖେ ଚେରବେଟା ଚେରବେଟା କରୁଥିଲୁ। ଆଉ ତତେ କହୁଛେଁ, ତୁଇ ଚାଚିନି ପାଏନ୍ ଥି ପଡିଥିଲୁ, ତପଲା ଚାଚିନି ପାଏନ୍ ଥି। ହଁ। ଆଉ ତୁଇ? ସିଂହାଡ଼ା ଉପରେ ପଡିଥିଲି ବେ, ମୁଇଁ ସିଂହାଡ଼ା ଖାଉଥିଲି। ହୁସିଆର ନା ବୋ, ଜାନିକରି ପଡଲି ମୁଇଁ। ହଁ, ହଁ। ହୁସିଆର ହୋ ଟିକେ। ଦେଖ, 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 ଦେଖ ତ ବେ, କଞ୍ଜୁସ କେତେ। ହଁ। ତୋରା ପେ ଘା ତେଲ ଅଛି ଗାଡ଼ି କେ ଦେଖ ତ। ତେଲ ତୁଲା ସରି ଯାଇଛେ କାଁ? ଆରେ କଞ୍ଜୁସ ଟେ ବୋ। ଓହୋ। ସେଦିନ ମୁଇଁ ଦେଖିଲି ଯେ କିନି, ହଁ। ହେ ଗାଡ଼ି କେ ବୋହି କରି ଯାଉଥିଲା। ହେନ୍ତା କଞ୍ଜୁସ ଦୁନିଆ ଥି ନି ତ ବୋ। ମା କସମ ବୋ, ଗୋଟେ କଞ୍ଜୁସ ବୋ। କଡ଼ା କଡ଼ା ଲୋକ ଅଛନ୍ ବୋ ଦୁନିଆ ଥି। କଡ଼ା ନି, ହେଟା ପାନ ମସଲା ବିହାର ବି। ଇ ୱେଟିଂଟା ବାଧି ଯାଏସି ଲୋ, ପଗଲା ଦିଲ କାନ୍ଦି ପକାସି। ହଁ ଦେ, 10 ବଜେ କହିଥିଲା, 11 ବଜବାର୍ କେ ହେଲାନ, ଏଖେନ୍ ତକ୍ ନି ଆସେ। ଇ ପିଲାନ କିଛି କାମ୍ କେ ନି। ଏଖେନ୍ ଆଇବାର୍ ଥିଲା ତତେ? ହେଁ? ଏ 1.5 ଘଣ୍ଟା ନ ତୋର୍ ଲାଗି ୱେଟ୍ କରିଛେଁ ମୁଇଁ। ଇନେ ତୋର୍ ବୁଆର୍ ନି ଖାଇବାର୍, ମୁଇଁ ମୋର୍ ବୁଆର୍ ଖାଉଛେଁ, ଜାନଲୁ? ଇନେ ତତେ ୱେଟ୍ କରବାର୍ ନି ବସି। ଅଲଗା ଟୁକେଲ୍ ଥିଲା ନା, ଏଖେନ୍ ତ ପଲେଇ ସାରିତେ ନା ତତେ ଛାଡ଼ି କରି। ମୁଇଁ ବୋଲି ମାନେ ରହିଛେଁ କେନ୍ତା କରି। ଜାନଲୁ? ମୁଇଁ ଯାଉଛେଁ ମୋର୍ ଘର୍, ତୁଇ ଥା ଇନେ। ଆଉ କାଁ ହେଲା ଯେ ତୁଇ ଗାଡ଼ି ଝୁଲେଇ ଝୁଲେଇ ଆଉଥିଲୁ? କେଁ ଗାଡ଼ିରେ ତେଲ୍ ତୁଲା ସରିଗଲା କେଁ? ତେଲ୍ ନି ସରେ ରେ। ତେଲ୍ ସରିଯିବା ବୋଲି ଗାଡ଼ିକେ ପିଲାତି ଲେନଛେଁ। ଆମେ ତ ଏଖେନ୍ ବୁଲି ଯିମା କି ନି। ଯେ ଆସ ତ ଆସ, ବସ। ଦେଖ ତ ଦେଖ, ଇଟା ଫିର୍ ମଇଲା କରବୁ କେଁ? ଫିର୍ ସରଫ ଗୁଟେ ଖର୍ଚା କରବୁ। ତୋର୍ ବୁଆ ପଇସା ଦଉଛେ ତ? ର, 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 ତୋର୍ ଲାଗି ସୁବିଧା କରୁଛେଁ। ଇମା କାଁ ହେଲା, କାଁ ହେଲା ତୁମକୁ? ଚାଟି ଚୁଚା ଚାବି ଦେଲେ କେଁ? No, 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 no. କାଁ ହେଲା, ଚାଟି ଚୁଚା ଚାବି ଦେଲେ କେଁ ତୁମକୁ? ଚାଟି କାଣା ଡାର୍ଲିଂ, ତୁମର ଲାଗି ତ ମୁଇଁ ମୁନୁଷ ମାଙ୍କଡ଼ ବି ଚୋବେଇ ହେଇଯିବି। କୁକୁର ମାଙ୍କଡ଼ ଚୋବେଇ ହଉଛେ ମୋର୍ ଲାଗି। ଯେ ଚାଇନା ପଇସା ଲାଗ୍ ବି ନାଇଁ। କାଁ ବୋଇଲ କେଁ? ନାଇଁ ଗୋ, କିଛି ନି କହୁଥାଇ। ଇଥର ଦୁର୍ଗା ପୂଜା ଥି କେନ୍ କେ ବୁଲି ଯିମା କହୁଥିଲି। କାଏଁ ରେ ମୋର୍ ପେଟ୍ ଭିତରେ ତ ବିଶ୍ୱକର୍ମା ପୂଜା ହେଇଗଲା ନ, ଇତିକି ଦୁର୍ଗା ପୂଜା ପଡ଼ିଛେ। ଯେ ସବୁ ଛାଡ଼, ଆଜ୍ ବତା, ତମେ ମୋର୍ ଲାଗି କାଣା ଆନି ଦେଇଛ? ପହଲା ଜଲଦି ଆଁଖ ବନ୍ଦ କର ତ। ଆରେ ଜଲଦି ଦିଅ ନା, କେତେ ଖୋଲୁଛେ? ଆରେ ଜଲଦି କର ନା। ହେଇଗଲା ବୋ, ତୁମେ ଆଁଖ ଖୋଲୁଛ ହେଲା।